ଜୟ ହିନ୍ଦ, ଜୟ ଭାରତ, ଜୟ ସମ୍ବିଧାନ। ଆଜି କରିବା ଆମେ OSSSC PO ଏବଂ ଜେଇ ଏକ୍ଜାମର ଆସିଥିବା କମ୍ପ୍ୟୁଟର ଆମେ କର୍ମା, ଯେନ୍ଟା 35ଟା ନମ୍ବର କୋଶ୍ଚିନ୍ ଅଛେ, ସେଟା ଆମେ ଡିସ୍କସ୍ କରିବା। ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ। ତ ପ୍ରଥମ କୋଶ୍ଚିନ୍ ହେଲା, ଆମେ ଷ୍ଟାର୍ଟ କରିବା। ର୍ୟାମ୍ ଷ୍ଟାଣ୍ଡ ଫର୍ କହୁଛେ। ତ ର୍ୟାମ୍ର ଅର୍ଥ, ତାର ଫୁଲ୍ ଫର୍ମ କହୁଛେ। ର୍ୟାମ୍ର ଫୁଲ୍ ଫର୍ମ ହଉଛେ random access memory, random access memory। ତ ଅପସନ୍ ନମ୍ବର C ହଉଛେ ଆମର ରାଇଟ୍ ଆନ୍ସର୍। ଯେନ୍ତା ଦେଖ, ରେଣ୍ଡମ୍, ଆମର ର୍ୟାମ୍ର ଦେଖ, ଏକ୍ଜାମ୍ପଲ୍ ଟାଇପ୍ର ଦେଖ, ରେଣ୍ଡମ୍ ଏସେସ୍ ମେମୋରି। ଆମର ପିକ୍ଚର ମାଧ୍ୟମରେ ଦେଖୁଛ ଏଟା। ତ ଏଇଟା ହଉଛେ ଆମର ର୍ୟାମ୍। ଓକେ, ନେକ୍ସଟ ହେଲା ଆମର ନେକ୍ସଟ 2 ନମ୍ବର କୋଶ୍ଚିନ୍ ହେଲା, a set of rule that govern data communication is dash। ଗୋଟେ ରୁଲ୍ର ଗୋଟେ ସେଟ୍ ଅଛେ, ଯେନ୍ଟା ଗଭର୍ଣ୍ଣର କମ୍ୟୁନିକେସନ୍ ରଖ୍ସି ସେ ଡାଟା, ସେଟା କାଣା କହେସନ୍? ତ ସେଟା ହଉଛେ ଗୋଟେ ଆମର ପ୍ରୋଟୋକଲ୍। ପ୍ରୋଟୋକଲ୍ ଯେନ୍ଟା ଅଛେ, ସେଟା ହଉଛେ ଆମ ଗଭର୍ଣ୍ଣମେଣ୍ଟର ଗୋଟେ ପ୍ରୋଟୋକଲ୍ କି ନି, ନିୟମ କାନୁନ ଯେନ୍ଟା ଅଛେ, ଯେନ୍ ଡାଟା ଅଛେ, ସେଟା ହଉଛେ ଅପସନ୍ ନମ୍ବର B ହଉଛେ ଆମର ରାଇଟ୍ ଆନ୍ସର୍। ସଫ୍ଟୱେୟାର ତ ନି ହୁଏ, ଟୁଲ୍ ତ ନି ହୁଏ, HTML ତ ନି ହୁଏ, ଅପସନ୍ ହିସାବେ ତ ଜାନି ପାରୁଛ। ତ ପ୍ରୋଟୋକଲ୍ ଯେନ୍ ଅଛେ, ନେକ୍ସଟ ଆମର ଯେନ୍ ରାଇଟ୍ ଆନ୍ସର୍ ହଉଛେ, ପ୍ରୋଟୋକଲ୍ ହଉଛେ ଆମର ରାଇଟ୍ ଆନ୍ସର୍। ଓକେ, ଯେନ୍ତା କି ଦେଖ, ଏକ୍ଜାମ୍ପଲ୍ ଦେଖ, ଏଟା ହଉଛେ ପ୍ରୋଟୋକଲ୍। ଦେଖ, ପ୍ରୋଟୋକଲ୍ ଦେଖ, ପିକ୍ଚର ମାଧ୍ୟମରେ ଦେଖ, ପ୍ରୋଟୋକଲ୍ ଅଛେ କି ନାଇଁ? ଏଟା ଗୋଟେ ନିୟମ କାନୁନ ଯେନ୍ ଡାଟା ଅଛେ, ସେଟାକେ ଗଭର୍ଣ୍ଣମେଣ୍ଟର ଯେନ୍ ରୁଲ୍ ଅଛେ, ସେଟା ମାନେ ପ୍ରୋଟୋକଲ୍ କୁହାଯାଏସି। ନେକ୍ସଟ ଆମର 3 number question, Google Chrome is an example of dash। Google Chrome କାହାର ଗୋଟେ ଏକ୍ଜାମ୍ପଲ୍? WW କି HTTP କି ୱେବ୍ ସର୍ଭର କି ୱେବ୍ ବ୍ରାଉଜର? WW ତ ନି ହେ, HTTP ତ ନି ହେଇପାରେ। ତ ଗୁଗଲ କ୍ରୋମ୍ ଗୋଟେ କାଣା ହଉଛେ? ବ୍ରାଉଜର। କାଣା? Web browser. ତ ଅପସନ୍ ନମ୍ବର D ହେଇଯିବା ଆମର ରାଇଟ୍ ଆନ୍ସର୍। ଯେନ୍ତା ଦେଖ, ଏଟା ଗୁଗଲ କ୍ରୋମ୍ ଏଟା ଅଛେ ଦେଖ ପିକ୍ଚରରେ। ତ ଗୁଗଲ କ୍ରୋମ୍ ଗୋଟେ କାଣା? Web browser. ଠିକ୍ ଅଛେ। ସର୍ଭର ତ ନି ହେଇପାରେ, ୱେବ୍ ସର୍ଭର ତ ନି ହେଇପାରେ, ୱେବ୍ ବ୍ରାଉଜର। ତ ୱେବ୍ ବ୍ରାଉଜର ହଉଛେ ଆମର ରାଇଟ୍ ଆନ୍ସର୍। ନେକ୍ସଟ ହେଲା 4 number question, which of the following is a software? ଏ ଭିତରେ କେନ୍ଟା ଗୋଟେ ସଫ୍ଟୱେୟାର ବୋଲି କହିଛେ। ସଫ୍ଟୱେୟାର ଆମେ କାହିଁ କହୁଛନ୍? ସଫ୍ଟୱେୟାର ବୋଇଲେ ହଉଛେ ଆମେ ଯେନ୍ଟାକେ ଆମେ ଦେଖି ନି ପାରୁ କି ଟଚ୍ କରି ନି ପାରୁ, ସେଟା ସଫ୍ଟୱେୟାର। ହାର୍ଡୱେୟାର ବୋଇଲେ କେନ୍ଟା? ହାର୍ଡୱେୟାର ବୋଇଲେ ଯେନ୍ଟାକେ ଆମେ ଦେଖି ପାରସୁଁ, ଟଚ୍ କରି ପାରସୁଁ, ସେଟା ହଉଛେ ହାର୍ଡୱେୟାର। ଯେନ୍ତା କମ୍ପ୍ୟୁଟର, କମ୍ପ୍ୟୁଟରକେ ଆମେ ଦେଖି ପାରୁଛୁଁ, ଟଚ୍ କରି ପାରସୁଁ, ସେଟା ହଉଛେ ହାର୍ଡୱେୟାର। ବୁଝିହେଲା? ମୋବାଇଲ, ପେନ୍, ଇଟା ମାନେ ଗୋଟେ ହାର୍ଡୱେୟାର। ସଫ୍ଟୱେୟାର ଯେନ୍ଟା କି ହଉଛେ, ଯେନ୍ଟା କି କହିପାରମା ଆମେ ଗୋଟେ ଆପ୍ଲିକେସନ୍ କହିପାରମା, ସେଟା ଗୋଟେ ହେଇପାରବା ଆମର, ଯେନ୍ଟା ଆମେ ଦେଖି ନି ପାରବା, ଟଚ୍ କରି ନି ପାରବା, ସେଟା ହଉଛେ ଆମର ସଫ୍ଟୱେୟାର। ତ ଏଇ ଭିତରୁ କେନ୍ଟା ଆମେ ଦେଖ ସଫ୍ଟୱେୟାର ବୋଲି କହୁଛେ। ତ ପ୍ରୋଜେକ୍ଟର ଅଛେ, ପ୍ରୋଜେକ୍ଟରକୁ ତ ଆମେ ଦେଖି ପାରସୁଁ, ଟଚ୍ କରି ପାରସୁଁ, ତ ପ୍ରୋଜେକ୍ଟର ହେଇଗଲା ଆମର ହାର୍ଡୱେୟାର। ହାର୍ଡ ଡିସ୍କ ବି ଆମେ ଦେଖି ପାରସୁଁ, ଟଚ୍ କରି ପାରସୁଁ, ତ ହାର୍ଡୱେୟାର ହେଇଗଲା ଆମର କାଣା? ହାର୍ଡ ଡିସ୍କ ହେଲା ଆମର ହାର୍ଡୱେୟାର। ଲେକିନ୍ MS office, MS ଅଫିସ୍କେ ଆମେ ଟଚ୍ କରି ପାରସୁଁ? ନି କରିପାରୁଁ। ଖାଲି ଆମେ ୟୁଜ୍ କରସୁଁ। ସେ ଆମର କମ୍ପ୍ୟୁଟର ଭିତରେ ଥିସି ସେ ଆପ୍ ଯେନ୍ ଅଛେ, ଆପ୍ ଗୋଟେ, ସେ MS office, ସେଟା ହେଇଛେ ଆମର ସଫ୍ଟୱେୟାର। ତ ସଫ୍ଟୱେୟାର ବୋଲେ ବୁଝି ପାରଛନ୍? ସଫ୍ଟୱେୟାର ଗୋଟେ ଡାଉନଲୋଡ୍ କରବା ଅଛି, ଆପ୍ ଗୋଟେ ଡାଉନଲୋଡ୍ କରବା ବୋଲି କହୁଛନ୍। ପ୍ରିଣ୍ଟର ତ ଦେଖ, ଅପସନ୍ ନମ୍ବର D ହେଇଛେ, ପ୍ରିଣ୍ଟର ତ ଆମେ ଦେଖି ପାରସୁଁ, ଟଚ୍ ବି କରି ପାରସୁଁ। ତ ଆମର ରାଇଟ୍ ଆନ୍ସର୍ ହେଇଯିବା MS office. ତ MS office ତ ଦେଖିଛ, ଦେଖ, MS office କାଣା ହେଇପାରବା ଆମର ସଫ୍ଟୱେୟାର? ଆମର MS office, power point, ward, ଇଟା ମାନେ ଗୋଟେ ଗୋଟେ ଆମର ସଫ୍ଟୱେୟାର। ବୁଝିହେଲା? ନେକ୍ସଟ, 5 number question. 5 number question କାଣା କହିଛେ? Dash is an organized collection of data। ତ ଇ ଭିତରୁ କେନ୍ଟା ଗୋଟେ ଡାଟା କଲେକ୍ସନର, ଡାଟା ଗୋଟେ କଲେକ୍ସନ କରସି, ତାର ଅର୍ଥ ଡାଟା। ତ କାଣା, ଫାଇଲ୍ ତ ନି ହେଇପାରେ, ଇମେଲ୍ ତ ନି ହେଇପାରେ, ଡାଟାବେସ୍, ରେକର୍ଡ। ତ ରାଇଟ୍ ଆନ୍ସର୍ ହେଇଯିବା ଆମର ଡାଟାବେସ୍। ଡାଟାବେସ୍ ଗୋଟେ କାଣା କହେସୁଁ? Collection of data. ଡାଟାକେ ଆମେ କଲେକ୍ସନ୍ କରିକି ଯେନ୍ ରଖା ହେଇଥି, ସେଟାକେ ଡାଟାବେସ୍ କହେସୁଁ। ଏ ତ ବହୁତ ଇଜି ଅଛେ। ଦେଖ, ଆମର ଡାଟାକେ କଲେକ୍ସନ୍ କରି କରି ରଖିଥିବାଟା ଜିନିଷ୍କେ କାଣା କହେସୁଁ? ଡାଟାବେସ୍ କହେମା। ତ ଅପସନ୍ ନମ୍ବର C ହେଇଯିବା ଆମର ରାଇଟ୍ ଆନ୍ସର୍। ଠିକ୍ ଅଛେ। ନେକ୍ସଟ, 6 ନମ୍ବର କ୍ୱେଶ୍ଚିନ୍ ଦେଖ, the following are the computing device except dash। ତ ଏଇ ଭିତରୁ ତିନଟା ହଉଛେ ଆମର କମ୍ପ୍ୟୁଟିଂ ଡିଭିସ୍, କିନ୍ତୁ ଗୋଟେକେ ଛାଡ଼ିଦେଲେ ସେଟା କମ୍ପ୍ୟୁଟିଂ ଡିଭିସ୍ ନାଇଁ। ସେ ଛାଡ଼ି ଦେବାଟା ବା କମ୍ପ୍ୟୁଟିଂ ଡିଭିସ୍ କେନ୍ଟା ନାଇଁ ସେ ବୋଲି କହୁଛେ ଆମକୁ କ୍ୱେଶ୍ଚିନ୍ରେ। ଦେଖ, ଲ୍ୟାପଟପ୍ ଗୋଟେ ଆମର କମ୍ପ୍ୟୁଟର ଡିଭିସ୍ କି ନି, କମ୍ପ୍ୟୁଟିଂ। ନୋଟବୁକ୍ କମ୍ପ୍ୟୁଟର, ନୋଟବୁକ୍ ଗୋଟେ ବି କମ୍ପ୍ୟୁଟର, ଏଟା ବି ଆମର କମ୍ପ୍ୟୁଟିଂ ଡିଭିସ୍ ହେଇଗଲା। ମୋବାଇଲ ଫୋନ୍ ଗୋଟେ ବି କମ୍ପ୍ୟୁଟର ସହିତ ସମାନ, ତ ମୋବାଇଲ ଗୋଟେ ବି ଆମର କମ୍ପ୍ୟୁଟର ଡିଭିସ୍। କିନ୍ତୁ ଡିଜିଟାଲ ସ୍କାନର ଯେନ୍ ଅଛେ, ସେ ଡିଜିଟାଲ ସ୍କାନର ହଉଛେ ଆମର କମ୍ପ୍ୟୁଟର ଡିଭିସ୍ ନାଇଁ ସେ। ତ ରାଇଟ୍ ଆନ୍ସର୍ ହେଇଯିବା ଆମର A ହେଲା, ଡିଜିଟାଲ ସ୍କାନର ହେଲା ଆମର କମ୍ପ୍ୟୁଟର ଡିଭିସ୍ ନାଇଁ ସେ। ବୁଝିହେଲା? ତ ଅପସନ୍ ନମ୍ବର A ହେଇଯିବା ରାଇଟ୍ ଆନ୍ସର୍। ଯେନ୍ତା ଦେଖ, ଏଟା ମାନେ ଗୋଟେ କମ୍ପ୍ୟୁଟର ଡିଭିସ୍। ଦେଖ, କମ୍ପ୍ୟୁଟର ଅଛେ, ମୋବାଇଲ ଅଛେ, ୱାଚ୍ ଅଛେ, ଡେସ୍କଟପ୍ ଅଛେ, LCD କହେମା, ତ ଇଟା ଗୁଟେ କାଣା ଆମର କମ୍ପ୍ୟୁଟିଂ ଡିଭାଇସ୍। କିନ୍ତୁ ସ୍କାନର ଯେନ୍ଟା ଡିଭାଇସ୍ ଆମର ଯେନ୍ ସ୍କାନର କହେନୁ, ଡିଜିଟାଲ ସ୍କାନର, ସ୍କାନ୍ କରବା ସେଟା ଖାଲି, ସେଟା ହଉଛେ ଆମର କମ୍ପ୍ୟୁଟିଂ ଡିଭାଇସ୍ ନାଇଁସେ। ଠିକ୍ ଅଛେ। ନେକ୍ସଟ ହେଲା 7 ନମ୍ବର କ୍ୱେଶ୍ଚିନ୍ କର୍ମା ଆମେ, ଏ ସିକ୍ୟୁର ୱେବସାଇଟ୍। ଗୁଟେ ସିକ୍ୟୁର ୱେବସାଇଟ୍ ଗୁଟେ କାଣା? ସିକ୍ୟୁର ବୋଲେ ନିରାପଦ। ସେନ୍ତା ୱେବସାଇଟ୍ ଗୁଟେ କାଣା ହେଇପାରବା? ପହଲା କହିଛେ ତ 1 number, ask to log in using a email ID and password। ତ ଇମେଲ୍ ଆଇଡି ଆର୍ ପାସୱାର୍ଡ ଦେବାଟା ଗୁଟେ ସେଟା ସିକ୍ୟୁର ୱେବସାଇଟ୍ କେ? ନାଇଁସେ। Ask to log in with a biometric। Biometric ବୋଲେ ଜାନିଛ, ହାତ୍ ଚିହ୍ନା ଦେବ, ହାତ୍ ଫିଙ୍ଗର ଦେବ, ତ ସେଟା ଗୁଟେ ଆମର ସିକ୍ୟୁର ୱେବସାଇଟ୍ କେ? ଇଟା ବି ନାଇଁସେ। ତ ରାଇଟ୍ ଆନ୍ସର ହଉଛେ ଆମର C, ଯେନ୍ଟା କି indicate a log in front of the URL and begin with HTTPS। ଇଟା ଗୁଟେ ଆମର ସିକ୍ୟୁର ୱେବସାଇଟ୍। ୱେବସାଇଟ୍ ବୋଲେ ବୁଝି ପାରଛ କି ନି ପହଲା? ଇଟା ଆମର ତ ୱେବସାଇଟ୍ ନାଇଁସେ ନା। ଇଟା email ID password with biometric, ଇଟା ଗୁଟେ କାଣା ୱେବସାଇଟ୍ କେ? ନାଇଁସେ। ତ ଆମେ ଯେନ୍ URL begin with HFT, ଆମେ HTTPS use କରି କରି ଆମେ ଯେନ୍ ଦେସୁଁ, ଯେନ୍ଟା କି www ବା HTTPS use କରି କରି ଆରମ୍ଭ କରି କରି ଆମେ ଯେନ୍ ଦେସୁଁ URL ରେ, ସେଟା ହଉଛେ ଆମର ସିକ୍ୟୁର ୱେବସାଇଟ୍ ବି କହେମା। ତ ରାଇଟ୍ ଆନ୍ସର ଆମର C ହେଲା। ଦେଖ, ନେକ୍ସଟ ହେଲା LCD। LCD stand for। ତ LCD ର ଫୁଲ୍ ଫର୍ମ କାଣା କହିଛି? LCD ର ଫୁଲ୍ ଫର୍ମ କାଣା? LCD ଦେଖିଛ କି ନି ପହଲା? ଦେଖ, LCD ଦେଖ, LCD। ଏଟା ହଉଛେ LCD। ତ LCD ର ଫୁଲ୍ ଫର୍ମ କାଣା ହଉଛେ? LCD ର ଫୁଲ୍ ଫର୍ମ ହଉଛେ, ଦେଖ, ଆମର liquid crystal display, liquid crystal display। ତ ଅପସନ୍ ନମ୍ବର C ହେଇକି ଆମର ରାଇଟ୍ ଆନ୍ସର। ଠିକ୍ ଅଛେ। ନେକ୍ସଟ ଦେଖମା, ଦେଖ, 9 number, which of the following is consider as ICT device? ଇ ଭିତରୁ କେନ୍ଟା ଗୁଟେ ଆମେ ICT device ବୋଲି ଆମେ କହେମା? FM radio କି ମଲ୍ଟିମିଟର କି ସ୍ମାର୍ଟ ଟିଭି କି ଟ୍ୟାବଲେଟ୍? ତ ଆକ୍ଚୁଆଲି ରାଇଟ୍ ଆନ୍ସର ହଉଛେ ଆମର ଟ୍ୟାବଲେଟ୍। ICT device ପରେ, ICT device ପରେ ଟ୍ୟାବଲେଟ୍, ଟ୍ୟାବଲେଟ୍ ହେଇଯିବା ଆମର ରାଇଟ୍ ଆନ୍ସର। ଓକେ, D number ଯେନ୍ତା। ନେକ୍ସଟ ହେଲା 10 number, a keyboard is what kind of device? ଗୁଟେ କିବୋର୍ଡ କେ ଆମେ କି ପ୍ରକାର ଡିଭାଇସ୍ କହିପାରମା? ଗୁଟେ କିବୋର୍ଡ କେ ଆମେ କି ପ୍ରକାର ଡିଭାଇସ୍? ଦେଖ, ଗୁଟେ ଇନପୁଟ୍, ଗୁଟେ ଆଉଟପୁଟ୍ ଅଛେ। ଗୁଟେ ଇନପୁଟ୍, ଗୁଟେ ଆଉଟପୁଟ୍। ଇନପୁଟ୍ ବୋଇଲେ ଆମେ ଯେନ୍ଟା ଆମେ ଦେସୁଁ, ଯାହାର ମାଧ୍ୟମରେ ଦେସୁଁ ସେଟା ଇନପୁଟ୍। ଆର୍ ଆଉଟପୁଟ୍ ବୋଇଲେ ସେ ଆମକେ ଦେସି, ଆମକେ ପ୍ରଦର୍ଶନ କରସି ବା ଆମେ କୌଣସି ଜିନିଷ୍ ସେ ଦେସି, ସେଟା ଆଉଟପୁଟ୍। ଇନପୁଟ୍ ବୋଇଲେ ଆମେ କମ୍ପ୍ୟୁଟରକେ ଦେସୁଁ, ତାର ଅର୍ଥ ଏକ୍ଜାମ୍ପଲ୍ ଦେଖ, ଗୁଟେ କମ୍ପ୍ୟୁଟରକେ ଆମେ କିବୋର୍ଡକେ ଆମେ ୟୁଜ୍ କଲୁଁ। କିବୋର୍ଡକେ ୟୁଜ୍ କଲୁଁ ବୋଇଲେ କମ୍ପ୍ୟୁଟରକେ ଆମେ ଦେମା, ତାର ଅର୍ଥ କମ୍ପ୍ୟୁଟର ସେଟା ରିସିଭ୍ କଲା, ସେଟା ହଉଛେ ଇନପୁଟ୍ ଡିଭାଇସ୍। ଯେନ୍ତା ମାଉସ୍ ଗୁଟେ ଇନପୁଟ୍ ଡିଭାଇସ୍ ହେଇପାରବା, ଯେନ୍ତା ହେଇଗଲା ମାଉସ୍ ହେଲା। ତାପରେ ଆଉଟପୁଟ୍ ଡିଭାଇସ୍ ଯେନ୍ଟା ଆମକେ ଦେଲା, ଯେନ୍ତା କି ପ୍ରିଣ୍ଟର ଗୁଟେ ଆଉଟପୁଟ୍ ହେଇପାରବା କି ନା ଆଉଟପୁଟ୍ ଡିଭାଇସ୍, ଯେନ୍ତା ହଉଛେ ସେ ଆମକେ ପ୍ରିଣ୍ଟର କରି କରି ଦଉଛେ, ସେଟା ହଉଛେ ଆଉଟପୁଟ୍ ଡିଭାଇସ୍। ତ ଆମର କାଣା କିବୋର୍ଡକେ କାଣା କହିପାରମା ଆମେ? Input device. ତ ଅପସନ୍ ନମ୍ବର D ହେଇଯିବା ଆମର ରାଇଟ୍ ଆନ୍ସର। ହେଲା, ଦେଖ ଏକ୍ଜାମ୍ପଲ୍ ଦେଖ, ଇଟା ଦେଖ, ଇଟା ହଉଛେ କିବୋର୍ଡ। ଇ କିବୋର୍ଡ ମଧ୍ୟରେ ଆମେ କିଛି ଟଚ୍ ଫଚ୍ କର୍ମା ବୋଲେ ତ ଆମକେ ଡିସପ୍ଲେ କରବା, ବୋଲେ ଆମେ ପହଲା କମ୍ପ୍ୟୁଟରକେ ଦେଲା ଜାଣା, ଯେନ୍ତା କି ଆମେ create a image of computer ବୋଲି କହେମା, କମ୍ପ୍ୟୁଟର ଗୋଟେ ଇମେଜ୍ କ୍ରିଏଟ୍ କର ବୋଲି ଆମେ ଲେଖ୍ମା ବୋଲେ ଆମେ କମ୍ପ୍ୟୁଟରକେ ଦେଲା, ଲେକିନ୍ ଇତାର ମାଧ୍ୟମରେ ଦେଲା କିନି କିବୋର୍ଡ ଦ୍ୱାରା, ତ କିବୋର୍ଡ ହେଲା ମାନେ ଇନପୁଟ୍। ଆର୍ ଯାହା ଦେବା କିନି, ଯେନ୍ତା କି ମନିଟର ଆମକେ ଦେଲା, ମନିଟର ଶୋ କଲା, ତ ମନିଟର ହେଇଯିବା ନା ଆଉଟପୁଟ୍ ଡିଭାଇସ୍। ଠିକ୍ ଅଛେ। ନେକ୍ସଟ, 11 number, identify the operating system out of the following। ତ ଇ ଭିତରୁ କାଣା ହଉଛେ ଆମର ଅପରେଟିଂ ସିଷ୍ଟମ୍ ବାଛ ବୋଲି କହେଲା। ଅପରେଟିଂ ସିଷ୍ଟମ୍ ବୋଲେ ଯେନ୍ଟା ଆମେ ଅପରେଟ୍ କରସୁଁ। ଦେଖ, ମୋଜିଲା ଫାୟାରଫକ୍ସ ଏଟା ତ web browser, Google Chrome web browser, Mozilla Firefox ଗୋଟେ ବି ଆମର ୱେବ୍ ବ୍ରାଉଜର, ଏଡୋବ ଫଟୋସପ୍ ଗୋଟେ କାଣା? ଗୋଟେ ଆମର ସଫ୍ଟୱେୟାର। କିନ୍ତୁ ମାଇକ୍ରୋସଫ୍ଟ ୱିଣ୍ଡୋ ଗୋଟେ ଆମର ଅପରେଟିଂ ସିଷ୍ଟମ୍ ହେଇଯିବା। ତ ରାଇଟ୍ ଆନ୍ସର ହେଇଯିବା ଆମର A, Microsoft Windows. ଯେନ୍ତା ଦେଖ, ଏଟା ଗୋଟେ ୱିଣ୍ଡୋ କି ନି? ଦେଖ ୱିଣ୍ଡୋ। ନେକ୍ସଟ, 12 ନମ୍ବର କ୍ୱେଶ୍ଚିନ୍ ହଉଛେ ଦେଖ, which communication protocol is used by the internet? ଆମେ ଯେତେବେଲେ ଇଣ୍ଟରନେଟ୍ ୟୁଜ୍ କରସୁଁ, ଆମେ କେଉଁ କମ୍ୟୁନିକେସନ୍ ଆମେ ବ୍ୟବହାର କରସୁଁ, କେଉଁ ପ୍ରୋଟୋକଲ୍ ଆମେ ବ୍ୟବହାର କରସୁଁ ବୋଲି କହିଛୁ। ତ ଆମେ ବ୍ୟବହାର କରସୁଁ କାଣା? TCP, TCP ବା IP address ଯେନ୍ଟା କହୁସୁଁ IP, option number B ହେଲା ଆମର right answer. Okay, next, 13 number, which one of the following is strongest password? ତ ଏଇ ଚାରଟା ଭିତରୁ କୋଉଟା ଗୋଟେ ଷ୍ଟ୍ରଙ୍ଗେଷ୍ଟ ପାସୱାର୍ଡ ବୋଲି କହିଛେ। ଅପସନ୍ ନମ୍ବର ଦେଖ, hello 12345678, ଏଟା ତ ବହୁତ ଇଜି ଅଛେ, ତ ଅପସନ୍ ନମ୍ବର A ହେଇଯିବା ଭୁଲ। B number ଖାଲି ପାସୱାର୍ଡ ଲେଖିଛେ, ତ ଖାଲି ପାସୱାର୍ଡ ଦେଇଛେ ବୋଲେ ତ ବହୁତ ଇଜି, ଯିଏ ବି କରିପାରବା। ଲେକିନ୍ C number ଦେଖମା, C number କାଣା? 1, 2, 3, 4, 5, 6, 8, 9। ଇଟା ବି ବହୁତ ଇଜି। କିନ୍ତୁ D number ଯେନ୍ଟା ଅଛେ ଦେଖ, ପହେଲା କ୍ୟାପିଟାଲ A ହେଇଛେ, ତାପରେ PRFD, ତାପରେ ଏଟ୍ the rate 2021, ତାପରେ କ୍ୱେଶ୍ଚିନ୍ ମାର୍କ ଦେଇଛେ। ତ ଇଟା ଗୋଟେ ସବୁଠାରୁ କଠିନ ପାସୱାର୍ଡ଼ ବାଗି ଲାଗୁଛେ କି ନି? ତ ଅପସନ୍ ନମ୍ବର D ହେଇଯିବା ଆମର ରାଇଟ୍ ଆନ୍ସର୍। ଦେଖ, ହେଲା, ଷ୍ଟ୍ରଙ୍ଗେଷ୍ଟ ପାସୱାର୍ଡ଼ ଗୋଟେ ଲକ୍ ହେଇଥିବା ଯେନ୍ତା। ନେକ୍ସଟ, 14 ନମ୍ବର କ୍ୱେଶ୍ଚିନ୍ କାଣା କହୁଛେ? To cut off part of an image is known as। ଗୋଟେ ଇମେଜକୁ, ଗୋଟେ ଛବିକୁ ଆମେ କଟ୍ ଅଫ୍ କର୍ମା, କାଟ୍ମା, ତାର ଅର୍ଥ କିଛି ଅଂଶ କାଟ୍ମା, ସେଟା କାଣା କହେସୁଁ? କ୍ରପିଂ କହେସୁଁ କି ଆମର ରେପିଂ କହେସୁଁ କି ଟ୍ରିମିଂ କି କଟ୍ ଅଫ୍ କହେସୁଁ? ତ ରାଇଟ୍ ଆନ୍ସର୍ ହେଇଛେ ଆମର କ୍ରପିଂ। କ୍ରପିଂ କରସୁଁ, ଗୋଟେ ଛବିକେ ଆମେ କ୍ରପିଂ କରସୁଁ। ଦେଖ, ଏକ୍ଜାମ୍ପଲ୍ ଦେଖ, ତ ଫଟୋ ଦେଖ, ଇଟା ଗୋଟେ ଛବି ଅଛେ, ସେ ଛବିକେ ଆମେ କ୍ରପିଂ କରୁଛୁଁ, ଅଧା କାଟୁଛୁଁ, ସେଟା ହଉଛେ କ୍ରପିଂ। ବୁଝିଗଲା? ନେକ୍ସଟ, 15 ନମ୍ବର କ୍ୱେଶ୍ଚିନ୍ ଦେଖ, which is not a popular computer manufacturing brand? ତ ଇ ମଧ୍ୟରୁ କୋଉଟା ଗୋଟେ ପପୁଲାର କମ୍ପ୍ୟୁଟର ମ୍ୟାନୁଫ୍ୟାକ୍ଚରିଂ ବ୍ରାଣ୍ଡ ନାଇଁସେ ବୋଲି କହିଛେ। ହେଲା, ବ୍ରାଣ୍ଡ ବୋଲେ ଯେନ୍ତା ଏକ୍ଜାମ୍ପଲ୍ ଦେଖ, ଇ ଭିତରୁ ଦେଖ, ACE କି ନୋକିଆ କି HP କି HCL, ଇ ଭିତରୁ ସବୁ ବ୍ରାଣ୍ଡ ନା ହଉଛେ। ACE ଗୋଟେ ବ୍ରାଣ୍ଡ ମ୍ୟାନୁଫ୍ୟାକ୍ଚରିଂ କମ୍ପ୍ୟୁଟର ବା କମ୍ପ୍ୟୁଟର ମ୍ୟାନୁଫ୍ୟାକ୍ଚରିଂ ବ୍ରାଣ୍ଡ, HP ଗୋଟେ ବି ଆମର ବ୍ରାଣ୍ଡେଡ୍ ନାଁ ହଉଛେ, HCL ବି ଗୋଟେ ବ୍ରାଣ୍ଡେଡ୍ ଅଛେ, ଲେକିନ୍ ନୋକିଆଟା କାଣା ହଉଛେ ଆମର ଗୋଟେ ପପୁଲାର ବ୍ରାଣ୍ଡେଡ୍ ନାଇଁସେ। ତ ଅପସନ୍ ନମ୍ବର B ହେଇଯିବା ଆମର ରାଇଟ୍ ଆନ୍ସର୍। ଠିକ୍ ଅଛେ, ଯେନ୍ତା କି ଦେଖ, ଆମର ଦେଖ କମ୍ପ୍ୟୁଟର ଦେଖ, ଆପଲର, ଡେଲର, HPର, ଲେନୋଭୋ, ASUS, ଇଟା ଗୋଟେ branded, popular branded manufacture computer. ଲେକିନ୍ ନୋକିଆଟା ଗୋଟେ ପପୁଲାର ବ୍ରାଣ୍ଡେଡ୍ ନାଇଁସେ। ତ ଅପସନ୍ ନମ୍ବର A, ଆମର ଅପସନ୍ ନମ୍ବର କାଣା? B, ଯେନ୍ଟା ନୋକିଆ, ସେଟା ହେଇଯିବା ରାଇଟ୍ ଆନ୍ସର୍। ନେକ୍ସଟ, 16 ନମ୍ବର କ୍ୱେଶ୍ଚିନ୍ କାଣା କହିଛେ ଦେଖ, which of the following group consist of only output device? ତ ଏଇ ଭିତରୁ ଯେନ୍ଟା ଅଛେ ଆଉଟପୁଟ୍ ଡିଭାଇସ୍ ଖାଲି ବାଛ, କେନ୍ ଗ୍ରୁପଟା ଖାଲି ଆଉଟପୁଟ୍ ଡିଭାଇସ୍ ଅଛେ? ଆଉଟପୁଟ୍ ଡିଭାଇସ୍ ବୋଇଲେ କାଣା? ଯେନ୍ଟା କି ଆମକେ ଯୋଗାସି ବୋଲି କହିନି କିଛି ଜିନିଷ୍। ଇନପୁଟ୍ ବୋଇଲେ ଆମେ ଦେସୁଁ, ତାର ଅର୍ଥ ଯାହାର ମାଧ୍ୟମରେ ସେ ଇନପୁଟ୍ ଯାଏସି କମ୍ପ୍ୟୁଟରକେ, ତାର କମ୍ପ୍ୟୁଟର ହଉ କି ଜାଣା ବି ଗୋଟେ ଇନଫରମେସନ୍ ଯାଏସି ଇଆଡ଼ୁ, ସେଟାକେ ଇନପୁଟ୍, ଆର୍ ଆମକେ ଇନଫରମେସନ୍ କିଛି ଦେସି, ସେଟା ହଉଛେ ଆଉଟପୁଟ୍ ଡିଭାଇସ୍। ତ ଆଉଟପୁଟ୍ ଡିଭାଇସ୍ ଭିତରେ ଦେଖ, ମାଉସ୍ ତ ଆମର ଇନପୁଟ୍ ଡିଭାଇସ୍। ଯଦି କେନ୍ ଜାଗାରେ ମାଉସ୍ ଅଛେ ବୋଲେ ଅପସନ୍ ଥି, option number A, B, C, D check କର, ମାଉସ୍ ଅଛେ ବୋଲେ ସେଟା ସେ ଅପସନ୍ଟା ରଙ୍ଗ ଥିବା। ସେଟା କାରଣ ହଉଛେ ସେ ମାଉସ୍ ଗୋଟେ ଇନପୁଟ୍ ଡିଭାଇସ୍। କାଁ ମାଉସ୍ ଦ୍ୱାରା ଆମେ ଇନପୁଟ୍ ଦେସୁଁ, କ୍ଲିକ୍ କରସୁଁ, ରାଇଟ୍ କ୍ଲିକ୍, ଲେଫ୍ଟ କ୍ଲିକ୍, ବା ଯେନ୍ ଆଡ଼େ ଯା ବୋଲେ ସିଆଡ଼େ ଯାଏସି କି ନି? ତ ସେଟା ଗୋଟେ ଇନପୁଟ୍ ଡିଭାଇସ୍। ତ ମାଉସ୍ ଯେନ୍ ଅଛେ ସେଟା ହଉଛେ ରଙ୍ଗ ଅପସନ୍। ତ ଅପସନ୍ ନମ୍ବର A ରେ ମାଉସ୍ ଅଛେ, ତ ଅପସନ୍ ନମ୍ବର A ହେଇଯିବା ଭୁଲ। ନେକ୍ସଟ କେନ୍ ଅଛେ? କିବୋର୍ଡ। କିବୋର୍ଡ ଗୋଟେ କହିଥିନୁ ଆମେ ପୂର୍ବରୁ କ୍ୱେଶ୍ଚିନ୍ କହିଥିନୁ, କିବୋର୍ଡ ଗୋଟେ ଇନପୁଟ୍ ଡିଭାଇସ୍ ବୋଲି ଆମେ କରିଥିନୁ। ତ କିବୋର୍ଡ ଗୋଟେ ଇନପୁଟ୍ ଡିଭାଇସ୍, ଆମକେ ଆଉଟପୁଟ୍ ଡିଭାଇସ୍ର ଗ୍ରୁପ୍ ବାହାର କର ବୋଲଛେ। ତ କିବୋର୍ଡ ଯେନ୍ଟା ଅଛେ, ଯେନ୍ଟା ଅପସନ୍ ନମ୍ବର D, ସେଟା କିବୋର୍ଡ ଅଛେ, ସେଟା ସେ କିବୋର୍ଡ ଅପସନ୍ ଯେନ୍ D ଅଛେ, ସେଟା ବି ରଙ୍ଗ। ନେକ୍ସଟ B ଆର୍ C ରହେଲା ଅପସନ୍। ତ ପ୍ଲଟର ଗୋଟେ ଆର୍ ପ୍ରିଣ୍ଟର, ପ୍ରିଣ୍ଟର ବି ଆମକେ ଦେସି, ମନିଟର ବି ଆମକେ ଶୋ କରସି। ତ ପ୍ଲଟର, ପ୍ରିଣ୍ଟର, ମନିଟର, ଇ ତିନଟା ଗୋଟେ ଗୋଟେ ଆଉଟପୁଟ୍ ଡିଭାଇସ୍। ତ ଅପସନ୍ ନମ୍ବର B ହେଇଯିବା ଆମର ରାଇଟ୍ ଆନ୍ସର୍। ବୁଝିଗଲା? କିନ୍ତୁ ଦେଖ, ଇ ଜାଗାରେ C number କାଣା? ସ୍କାନର। ସ୍କାନର ଗୋଟେ ଆଉଟପୁଟ୍ ଡିଭାଇସ୍ ନାଇଁ ସେ, ଇନପୁଟ୍ ଡିଭାଇସ୍। କାଁ ଯେ ସ୍କାନର ମାଧ୍ୟମରେ ଆମେ ଦଉଛୁ ସ୍କାନ୍, ତ ସେଥିକା ସେଟା କାଣା ଆମକୁ ପ୍ରୋଭାଇଡ଼ କରୁଛେ ଫିର୍, କିନ୍ତୁ ସ୍କାନର ମାଧ୍ୟମରେ ଆମେ ଦଉଛୁ କି ନି ବୋଇଲେ ସେଟା ଇନପୁଟ୍ କରୁଛୁ, ତ ଇନପୁଟ୍ ସ୍କାନର ହେଇଯିବା, ସେଥିକା C ହେଇଯିବା ଆମର ରଙ୍ଗ। ଠିକ୍ ଅଛେ, ତ ରାଇଟ୍ ଆନ୍ସର୍ B ହେଇଯିବା। ତ ବର୍ତ୍ତମାନ ଦେଖମା ଇନପୁଟ୍ ଡିଭାଇସ୍ ଆର୍ ଆଉଟପୁଟ୍ ଡିଭାଇସ୍ ଉପରେ ଏକ୍ଜାମ୍ପଲ୍ ମାନେ ଦେଖ, screen, plotter, printer, speaker, headphone, earphone, ଇଟା ଗୋଟେ ଗୋଟେ ମାନେ ଆଉଟପୁଟ୍ ଡିଭାଇସ୍। କାଁ ଇଟା ଆମକେ ଯୋଗାଉଥିବା। ଇୟରଫୋନ୍ ମାଧ୍ୟମରେ ଆମେ କାଣା ଗୀତ୍ ଶୁନି ପାରୁଛୁଁ ବୋଲେ ଆମକେ ଗୀତ୍ ଶୁନୁଛେ ବା ବିଭିନ୍ନ ପ୍ରକାର କଥାବାର୍ତ୍ତା ହେଇପାରୁଛେ ବୋଲେ ସାଉଣ୍ଡ ଆସିପାରୁଛେ। ହେଡ଼ଫୋନ୍ରେ ବି କିଛି ସାଉଣ୍ଡ ଆସିପାରୁଛେ, ସ୍ପିକର୍ରେ ବି ସାଉଣ୍ଡ ଆଉଛେ। ଦେଖ, ପ୍ରିଣ୍ଟରରେ କାଣା କିଛି ଦେଇପାରୁଛେ ଆମକେ, ପ୍ଲଟରରେ ଦେଖ, ପ୍ଲଟରରେ ବି ଦେଖ, ହେ ପ୍ରିଣ୍ଟର ବାଗିଟା ପ୍ଲଟର କହେସୁଁ। ସ୍କ୍ରିନ୍ ଗୋଟେ ବି ଆମକେ କିଛି ଶୋ କରୁଛେ, ଦେଖୁଛେ, ତ ଇଟା ମାନେ ଆଉଟପୁଟ୍ ଡିଭାଇସ୍। ଇନପୁଟ୍ ଡିଭାଇସ୍ କାଣା? ଇନପୁଟ୍ ବୋଲେ ଯାଉଛେ ତାର ଅର୍ଥ, ଯେନ୍ତା କି light pen, touch screen, touch କରୁଛୁଁ ବୋଲେ ତାର ମାଧ୍ୟମରେ, CD ବୋଲେ ଲଗଉଛୁଁ ବୋଲେ କିଛି ହଉଛେ, keyboard, web camera, pen drive, VCR, joystick, scanner, ଇଟା ମାନେ ଗୋଟେ କାଣା ଇନପୁଟ୍ ଡିଭାଇସ୍। ବୁଝିହେଲା? ନେକ୍ସଟ, 17 number question. Which of the following option is used to combine more than one object in a single object? ତ କେଉଁ ଅପସନ୍ଟା ବା କେନ୍ଟା ଆମେ କାଣା କରସୁଁ, ଏକ ବା ଏକରୁ ଅଧିକ ଜିନିଷ୍କେ ଆମେ ଗୋଟେ ସିଙ୍ଗଲ୍ ଅବଜେକ୍ଟରେ ଆମେ କମ୍ବାଇନ୍ କରସୁଁ? ସେଟା ତ ବହୁତ ଇଜି, ଆମେ କରିଛୁଁ, ଆମେ ଜାନିଛୁଁ। ସେଟା ଆମେ ଏକ୍ସେଲରେ କହେସୁଁ, ଏକ୍ସେଲରେ କହେସୁଁ। ଗ୍ରୁପିଂ ତ ନି ହେଇପାରେ, କମ୍ବାଇନ୍ ତ ନି ହେଇପାରେ, କଲିସନ୍ ତ ମର୍ଜ, ଆମେ ମର୍ଜ କରସୁଁ, ଆମେ ତ ଏକ୍ସେଲରେ ଦେଖମା ମର୍ଜ କରସୁଁ ଆମେ। ତ ଅପସନ୍ ନମ୍ବର ବି ହେଇଯିବା ରାଇଟ୍ ଆନ୍ସର। ହେଲା, ଦେଖ ଛବିକେ ଦେଖ। Next, 18 number. A collection of web page linked together in a particular order is known as dash. ତାର ଅର୍ଥ ଗୋଟେ ୱେବ୍ ପେଜ୍ର ଡାଟା ବା ସମୂହକୁ ଯେନ୍ଟା ଗୋଟେ ଲିଙ୍କ୍, ଗୋଟେ ଜାଗାରେ ଥିସନ୍, ସେ ଲିଙ୍କ୍ଟା ଗୋଟେ ପାର୍ଟିକୁଲାର ଅର୍ଡ଼ରରେ, କୌଣସି ନିର୍ଦ୍ଦିଷ୍ଟ ଅର୍ଡ଼ରରେ ଥିସନ୍, ସେଟା କାଣା କହେସନ୍? ସର୍ଚ୍ଚ ଇଞ୍ଜିନ୍ ତ ଆମେ କହି ନି ପାରୁଁ। ୱେବ୍ ବ୍ରାଉଜର ଆମେ କହେମା, ୱେବ୍ ପେଜ୍ରୁ ୱେବ୍ ବ୍ରାଉଜର। ତ ୱେବ୍ ବ୍ରାଉଜର ହେବା କି ୱେବସାଇଟ୍ ହେବା, କାଣା ହେବା? ୱେବ୍ ସର୍ଭର, ୱେବ୍ ସର୍ଭର ତ ନି ହେ। ତ ଅପସନ୍ ନମ୍ବର ସି ହେଇଯିବା, ୱେବସାଇଟ୍ ହେବା। ଆମର ଯେତେ ବି ୱେବ୍ ପେଜ୍ ଅଛେ କି ନି, ସେଟା ସବୁ ୱେବ୍ ପେଜ୍କେ ଗୋଟେ ଲିଙ୍କ୍ ଯେନ୍ ଅଛେ, ସେଟା ଗୋଟେ ଠାନେ ଯେନ୍ଟା ରହେସନ୍, ସେଟା କହେସୁଁ ଆମେ ୱେବସାଇଟ୍ କହେସୁଁ। କାଣା କହେସୁଁ ଆମେ? ୱେବସାଇଟ୍। ତ ଦେଖ, ୱେବସାଇଟ୍ ମାନେ ଦେଖ, ବିଭିନ୍ନ ୱେବସାଇଟ୍ ଅଛେ, www.com, rhw.com, Facebook, ଇଟା ମାନେ ଗୋଟେ କାଣା ଯେ ଯେତେ ବି ଆମେ www. Use କରିକିନା ଆମେ ଯେତେ ବି ଲେଖ୍ସୁଁ, ସେଟା ଗୋଟେ କାଣା ଆମ ୱେବସାଇଟ୍ କି ନି? ତ ଇଟା ଏକ୍ଜାମ୍ପଲ୍ ଦେଖ, ୱେବସାଇଟ୍ର ଏକ୍ଜାମ୍ପଲ୍ ମାନେ। ନେକ୍ସଟ, 19 ନମ୍ବର କ୍ୱେଶ୍ଚନ୍ ଦେଖ, the shortcut key to copy a file. ଗୋଟେ ଫାଇଲ୍କେ କପି କରବାର୍ ଲାଗି ତାର୍ ସର୍ଟକଟ୍ କି କାଣା? ତ ବହୁତ ଇଜି, କାଣା? କଣ୍ଟ୍ରୋଲ ପ୍ଲସ୍ V ବେଲେ କାଣା? ଆମର ପେଷ୍ଟ କରବାଟା। କଣ୍ଟ୍ରୋଲ ପ୍ଲସ୍ C ବେଲେ କାଣା? କପି। ତ ଅପସନ୍ ନମ୍ବର ବି ହେଇଯିବା ରାଇଟ୍ ଆନ୍ସର। ତ ଦେଖ, ଆମେ କେତେଟା ଆମେ କମ୍ପ୍ୟୁଟର ସର୍ଟକଟ୍ କି ପଢ଼ମା, ସେଟା ସିଓର ଇ ଭିତରୁ ଗୋଟେ ନା ଗୋଟେ ଆସବା। ପହଲା ଦେଖ, ପହଲା ହଉଛେ ଦେଖ, control plus A। Control plus A ବେଲେ ହଉଛେ ସିଲେକ୍ଟ ଅଲ୍, ସବକୁ ଆମେ ସିଲେକ୍ଟ କର୍ମା। କଣ୍ଟ୍ରୋଲ ପ୍ଲସ୍ B ବେଲେ ବୋଲ୍ଡ, ବୋଲ୍ଡ ଅକ୍ଷର କର୍ମା। କଣ୍ଟ୍ରୋଲ ପ୍ଲସ୍ C ବେଲେ କପି, ଇଟା ତ ପଢ଼ଲୁ ଆମେ। ନେକ୍ସଟ, କଣ୍ଟ୍ରୋଲ ପ୍ଲସ୍ D ବେଲେ ଫ୍ରଣ୍ଟ କର୍ମାଟା। କଣ୍ଟ୍ରୋଲ ପ୍ଲସ୍ E ବେଲେ ସେଣ୍ଟରକେ ଆସବା। କଣ୍ଟ୍ରୋଲ ପ୍ଲସ୍ F ବେଲେ ଫାଇଣ୍ଡ। କଣ୍ଟ୍ରୋଲ ପ୍ଲସ୍ ଗୋ ବେଲେ ଗୋ ଟୁ। କଣ୍ଟ୍ରୋଲ ପ୍ଲସ୍ I ବେଲେ ଇଟାଲିକ୍ କର୍ମା, ଟେଢ଼ିଆ ଟିକେ ହେବା। କଣ୍ଟ୍ରୋଲ ପ୍ଲସ୍ J ବେଲେ ଜଷ୍ଟିଫାଏ। କଣ୍ଟ୍ରୋଲ ପ୍ଲସ୍ K ବେଲେ ହାଇପର ଲିଙ୍କ୍, ସେଟାକେ ଛିଁ ଦେମା ବେଲେ ଲିଙ୍କ୍କେ ପଲେଇ ଯିବା। କଣ୍ଟ୍ରୋଲ ପ୍ଲସ୍ L ବେଲେ ଲେଫ୍ଟ ଆଲାଇନମେଣ୍ଟ। କଣ୍ଟ୍ରୋଲ ପ୍ଲସ୍ M ବେଲେ ମୁଭ୍ କରବା। ନେକ୍ସଟ ହେଇଗଲା କଣ୍ଟ୍ରୋଲ ପ୍ଲସ୍ N ବେଲେ ନ୍ୟୁ ଫାଇଲ୍ ହେବାଟା ଜାଣିଛୁ। କଣ୍ଟ୍ରୋଲ ପ୍ଲସ୍ O ବେଲେ ଓପନ୍ ହେବା। କଣ୍ଟ୍ରୋଲ ପ୍ଲସ୍ P ବେଲେ ପ୍ରିଣ୍ଟ। କଣ୍ଟ୍ରୋଲ ପ୍ଲସ୍ Q ବେଲେ କ୍ଲୋଜ୍। କଣ୍ଟ୍ରୋଲ ପ୍ଲସ୍ R ବେଲେ ରିଲୋଡ୍। କଣ୍ଟ୍ରୋଲ ପ୍ଲସ୍ S ବେଲେ ସେଭ୍ ହେଇଯିବା। କଣ୍ଟ୍ରୋଲ ପ୍ଲସ୍ U ବେଲେ ଅଣ୍ଡରଲାଇନ୍ ହେବା। କଣ୍ଟ୍ରୋଲ ପ୍ଲସ୍ V ବେଲେ ପେଷ୍ଟ ହେଲା, ପେଷ୍ଟ ହେଇଯିବା। ଆମେ କପି କରିଥିମୁ, ସେଟାକେ ନେକ୍ସଟ କର୍ମା, ନେକ୍ସଟ ଯାଇକରି ଯେନ୍ ଜାଗାରେ ଆମକୁ ରଖବାର୍ ଅଛି, ସେ ଜାଗାରେ କଣ୍ଟ୍ରୋଲ ପ୍ଲସ୍ V ମାର୍ମା ବେଲେ ପେଷ୍ଟ ବେଲେ ସେ ଜାଗା କପି ହେଇକରି ସେ ଜାଗାରେ ରହିଯିବା। କଣ୍ଟ୍ରୋଲ ପ୍ଲସ୍ X ବେଲେ କଟିଯିବା, କଟ୍ ହେବା ତାର। କଣ୍ଟ୍ରୋଲ ପ୍ଲସ୍ Y ବେଲେ ରିଡୋ, କଣ୍ଟ୍ରୋଲ ପ୍ଲସ୍ Z ବେଲେ ଅଣ୍ଡୋ। ଓକେ, ଇଟା ଇ ଭିତରୁ ସିଓର ଗୋଟେ ନା ଗୋଟେ କ୍ୱେଶ୍ଚିନ୍ ଆସବା, ଯେନ୍ ଏକ୍ଜାମ୍ ହଉ, PO exam ହଉ କି RI exam, ଯେତେ ବି ଆମର ଏକ୍ଜାମ୍ ଅଛେ, କମ୍ପ୍ୟୁଟର ଆଉଛେ ବେଲେ ସିଓର ଇ ଆମର ସର୍ଟକଟ୍ କି ଗୋଟେ ନା ଗୋଟେ କ୍ୱେଶ୍ଚିନ୍ ଆସବା। ଓକେ, ନେକ୍ସଟ 20 ନମ୍ବର କ୍ୱେଶ୍ଚିନ୍ କାଣା କହୁଛେ ଦେଖ, a web page is located by using a dash. ଗୋଟେ ୱେବ୍ ପେଜ୍ ଅଛେ, ସେ କାହାର ଦ୍ୱାରା ଆମର ବ୍ୟବହାର ହେଇଥିସି? ତ ଇଟା ହଉଛେ ଆମର ଦେଖ, ଅପସନ୍ ନମ୍ବର ୟୁନିଫର୍ମଲି ରିଚେବଲ୍ ଲିଙ୍କ୍ ହେ, କି ୟୁନିଫର୍ମ ରିସୋର୍ସ ଲୋକେଟର ହେ, କି ୟୁନିଭର୍ସାଲ ରେକର୍ଡ ଲିଙ୍କ୍ ହେ, ୟୁନିଭର୍ସାଲ ରେକର୍ଡ ଲଗ୍। ତମେ କମ୍ପ୍ୟୁଟର ପଢ଼୍ସ, ଅଧିକାଂଶ କିଛି କାଣା ପଢ଼୍ସ? URL, URL ପଢ଼୍ସ। URL ରେ କାଣା କହେସୁଁ ଆମେ? URL ଦେଖିଛ, URL ଦେଖ, ସେଟା ହଉଛେ ଆମର ରାଇଟ୍ ଆନ୍ସର। UR ଯେନ୍ uniform resource locator, option number B ହେଇଯିବା ଆମର right answer, uniform resource locator. ଯେନ୍ ଦେଖ, ୟୁନିଫର୍ମ ରିସୋର୍ସ ଲୋକେଟର। ଇଟା ଦେଖ, ଇଟା ଆମେ କରସୁଁ w.google.com, ଇଟା ମାନେ ଯେନ୍ ଅଛେ, ଇ ଜାଗାରେ ଆମେ କରସୁଁ ନ। ତ ଇଟା ହଉଛେ URL stand for Uniform Resource Locator and used to specify address on the World Wide Web. And URL is the fundamental network identity for any resource connection to the web. And hypertext page, image, search file. ତ ବୁଝିପାରୁଛ, ବହୁତ ଇଜି ଏଇଟା। Next, each computer connected to the internet must have dash. ପ୍ରତ୍ୟେକ କମ୍ପ୍ୟୁଟର କନେକ୍ସନ୍ ହେସି ଇଣ୍ଟରନେଟ୍ ଦ୍ୱାରା, ଲେକିନ୍ ସେ ତାର୍ ନିଶ୍ଚୟ ସେଟା ଗୋଟେ ଥିସି କାଣା? ମୋଡେମ୍ କନେକ୍ସନ୍ କି ୱେବ୍ ବ୍ରାଉଜର କି ପ୍ଲେଟିନମ୍ କି ପ୍ରୋସେସ୍ କି ୟୁନିକ୍ IP address. ଏଟା ହଉଛେ ରାଇଟ୍ ହେ, unique IP address, unique IP address ହେଲା। ଦେଖ, IP address ତ ଜାଣିଛ, ସମସ୍ତଙ୍କର ଥିସି ଗୋଟେ IP address, unique IP address. ତ ଇ ଟାଇପ୍ର ଜିନିଷ୍ ଗୋଟେ ଅଛେ, ଯେନ୍ଟା ହଉଛେ ନମ୍ବର ଥିସି, ସେଟା ହଉଛେ IP address କହେସୁଁ। ତ ରାଇଟ୍ ଆନ୍ସର୍ ହେଇଯିବା A. Dash is the call of the brand of a computer, brand of the computer. ତ କମ୍ପ୍ୟୁଟର ବ୍ରାଣ୍ଡ କାହାକୁ ଆମେ କହେସୁଁ? ତ ବହୁତ ଇଜି, ଇଟା ତ ସିଓର ଆସିଛି ତ ଅଧିକାଂଶ, ଇଟା ବହୁତ ଇଜି। କମ୍ପ୍ୟୁଟର ବ୍ରାଣ୍ଡ ଆମେ କାହାକୁ କହେସୁଁ? କମ୍ପ୍ୟୁଟର ବ୍ରାଣ୍ଡ ହେଲା ଆମେ CPU କହେସୁଁ। CPU ର ଫୁଲ୍ ଫର୍ମ କାଣା? Central Processing Unit, Central Process Unit ହେଲା। ମନିଟର, ମଦରବୋର୍ଡ, କିବୋର୍ଡ ଇଟା ମାନେ ନାଇଁ ସେ। ତ CPU ନି ହେଲେ ଆମର କମ୍ପ୍ୟୁଟର ନାଇଁ ପାରବା, ନାଇଁ ଚାଲେ। ବୁଝିହେଲା? CPU ହଉଛେ ବ୍ରାଣ୍ଡ ଅଫ୍ କମ୍ପ୍ୟୁଟର। ତ ଅପସନ୍ ନମ୍ବର A ହେଇଛେ ରାଇଟ୍। ଦେଖ, CPU, ଏଟା ହଉଛେ CPU ର ଆମର ଛବି। CPU ଭିତରେ ଦେଖ, ଇଟା CPU ଅଛେ ପହଲା ରାଇଟ୍ ସାଇଡ୍‌ରେ CPU ର, ଇଟା ବି CPU ଭିତରେ ଯାଣା ଯାଣା ଥିସି ଇଟା। ଇ ଜିନିଷ୍ ମାନେ ଯଦି ନି ଥିବା ବେଲେ ଚାଲବା କେଁ? ନାଇଁ ଚାଲେ ନା। ତ ଇଟା ହଉଛେ ବ୍ରେନ୍, କମ୍ପ୍ୟୁଟରର ବ୍ରେନ୍ କହିପାରମା ଆମେ। Next, the most commonly available computer keyboard is in dash format. ତ ଅଧିକାଂଶ ଯେନ୍ କମ୍ପ୍ୟୁଟର କିବୋର୍ଡ ଅଛେ, ଆଭେଲେବଲ୍ ଅଛେ, କେନ୍ ଫର୍ମାଟ୍‌ରେ ଥିସି? ABCDEF ରେ ଥିସି କି QWERTY ରେ ଥିସି, କି QOLTY ରେ ଥିସି କି LTER? ତ ଆମର ରାଇଟ୍ ଆନ୍ସର ହଉଛେ B, ଯେନ୍ତା QWERTY ଫର୍ମାଟ୍‌ରେ ଆମର ଅଧିକାଂଶ କମ୍ପ୍ୟୁଟର କିବୋର୍ଡ ଥିସି। ଯେନ୍ତା କି ଦେଖ, ଛବି ତମକେ ଦେଖେଇ ଦଉଛେଁ, ଦେଖ, ଦେଖ, ଇଟା ହଉଛେ କିବୋର୍ଡ। ତ କିବୋର୍ଡରେ କାଣା ଅଛେ? ପହେଲା ଦେଖ, Q, ତାପରେ W, ତାପରେ ERTY, ଇ ଫର୍ମରେ ଅଛେ କି? ତ ଇ ଫର୍ମରେ ଅଧିକାଂଶ କିବୋର୍ଡଟା ଆମର ରହିସି। ତ ରାଇଟ୍ ଆନ୍ସର ହେଇଯିବା ଆମର B। Next, 24 number, which of this service will not provided by internet service provider? ISP ଯେନ୍ଟା କହୁଛୁ। ତ ISP ର ଫୁଲ୍ ଫର୍ମ ବି କେତେବେଲେ ପଚରି ଦେବା, ତ ମନେ ରଖବାର ଅଛେ ଇଣ୍ଟରନେଟ୍ ସର୍ଭିସ ପ୍ରୋଭାଇଡର। ତ ଇ କେନ୍ ସର୍ଭିସଟା ଆମକେ ପ୍ରୋଭାଇଡ ନାଇଁ କରେ, ଇଣ୍ଟରନେଟ୍ ସର୍ଭିସ ପ୍ରୋଭାଇଡର ଦ୍ୱାରା ଆମକୁ ପ୍ରୋଭାଇଡ ନାଇଁ କରେ କେନ୍ ସର୍ଭିସଟା? ବହୁତ ଇଜି। ଦେଖ, ISP technical help କରି ପାରସି, ଇଣ୍ଟରନେଟ୍ କନେକ୍ସନ୍ ଦେଇ ପାରସି, ମୋଡେମ୍ ଦେଇ ପାରସି, କିନ୍ତୁ ଇମେଲ୍ ଆଡ୍ରେସଟା ISP କରସି କି? ନାଇଁ ଯୋଗାଏ। ତ ରାଇଟ୍ ଆନ୍ସର ହେଇଯିବା ଆମର N, email address, option number A ହେଇଯିବା ଆମର ରାଇଟ୍ ଆନ୍ସର। ଦେଖ, ଏଟା ଦେଖ, ଇଣ୍ଟରନେଟ୍ ପ୍ରୋଭାଇଡ ସର୍ଭିସ, ବୁଝିହେଲା? ନେକ୍ସଟ, 25 number question, which of the following item is not present on the desktop? ତ ଡେସ୍କଟପରେ ପ୍ରେଜେଣ୍ଟ ନି ରହେ ବୋଲି କହୁଛି। କେନ୍ ଆମର ଇ ଅପସନ୍ ଭିତରେ ଯେନ୍ ଅଛେ ଆଇଟମଟା, ସେଟା ଡେସ୍କଟପରେ କେନ୍ ନାଇଁ ଥାଏ ବୋଲି କହୁଛନ୍। ଆଇକନ୍ ତ ରହେସି, ଆମେ ଜାନିଛୁଁ, ଟାସ୍କ ବାର ତ ଥିସି, ହେଲା, ତାପରେ ଫୋଲ୍ଡର ବି ଥିସି, ଲେକିନ୍ ଡିସ୍କ ଡ୍ରାଇଭଟା ଆମର ଡେସ୍କଟପରେ ଥିସି କେ, ଶୋ କରସି କେ? ନାଇଁ। ଆଇକନ୍‌ଟା ଆମେ ଦେଖିସୁଁ, ଟାସ୍କ ବାର ବି ଦେଖିସୁଁ, ଫୋଲ୍ଡର ବି, ଲେକିନ୍ ଡିସ୍କ ଡ୍ରାଇଭଟା ଆମର ଡେସ୍କଟପ୍ ଉପରେ ନାଇଁ ଥାଏ, ସାମ୍ନାରେ ନାଇଁ ଥାଏ। ତ ଡିସ୍କ ଡ୍ରାଇଭ୍ ହେଲା ଆମର ରାଇଟ୍ ଆନ୍ସର। ଦେଖ, ଆମର କାଣା ଥିସି ଦେଖ, ଇଟା ଗୁଟେ ଆମର ଡେସ୍କଟପ୍। ଡେସ୍କଟପ୍ ଭିତରେ operating system, desktop, task bar, window, icon, ଇଟା ମାନେ ଥାଇପାରେ। ନେକ୍ସଟ, 26 ନମ୍ବର ହେଲା question, what is the function of UPS? UPS ର କାର୍ଯ୍ୟ କାଣା? UPS ର କାର୍ଯ୍ୟ ବହୁତ, increase the speed of computer, କମ୍ପ୍ୟୁଟରକେ ଇନକ୍ରିଜ୍ କରବାଟାକେ? ନାଇଁ, ଭୁଲ। B number ହେଲା ପ୍ରୋଭାଇଡ ଇଣ୍ଟରନେଟ୍ କନେକ୍ସନ୍, ଇଣ୍ଟରନାଲ୍ କନେକ୍ସନ୍, ଇଟା ବି ଭୁଲ। ପ୍ରୋଭାଇଡ ଷ୍ଟୋରେଜ, ଷ୍ଟୋରେଜ ଯୋଗାସି କେ? ଇଟା ବି ଭୁଲ। Provide backup power. ତ ପ୍ରୋଭାଇଡ୍ସ ବ୍ୟାକଅପ୍ ପାୱାର, ଆମର ପାୱାର ବ୍ୟାକଅପ୍ କରବାର୍ ଲାଗି ଆମକେ ସେ UPS ଟା ତାର କାର୍ଯ୍ୟ। ତ ରାଇଟ୍ ଆନ୍ସର ହେଇଯିବା ଆମର D। ଯେନ୍ତା କି ଦେଖ, ଆମର ଇଟା ହଉଛେ, ଇ ଟାଇପ୍‌ର ଯେନ୍ ଛବି ଦେଖଉଛ, ଇଟା ହଉଛେ ଆମର UPS, ବୁଝିହେଲା? ଇ କାଣା ଲାଇଟ୍ ଗଲେ ବି କାଣା ସେ ବ୍ୟାକଅପ୍ କରିପାରସି, ବୁଝିପାରଲ? ତ କମ୍ପ୍ୟୁଟର ଚାଲସି ତାର ଅର୍ଥ। ନେକ୍ସଟ, 27 ନମ୍ବର କ୍ୱେଶ୍ଚନ୍ କାଣା କହିଛେ ଦେଖ, domain name always have two or more part separated by dash. ଗୋଟେ ଡୋମେନ୍ ନେମ୍ ସଦା ସର୍ବଦା କାଣା ଦୁଇ ବା ଦୁଇରୁ ଅଧିକ ପାର୍ଟ ଯେନ୍ ଥିସି, ଦୁଇ ବା ଦୁଇରୁ ଅଧିକ ପାର୍ଟ, ସେଟାକେ ସେପାରେଟ୍ କରସି କାହାର ମାଧ୍ୟମରେ? ହାଇଫେନ୍ କି କମା କି ସେମିକଲନ୍ କି ପିରିୟଡ଼ ବା ଯେନ୍ତା କୋଲନ୍? ତ ଆମର www dot, www dot ଅମକା ଡଟ୍ କରସୁଁ କି .com ଲେଖସୁଁ କି ନି? ତ କାହାର ମାଧ୍ୟମରେ? ଡଟ୍ ମାଧ୍ୟମରେ ଅଲଗା ଅଲଗା କରସୁଁ। ତ ରାଇଟ୍ ଆନ୍ସର ହେଇଯିବା A, ଯେନ୍ଟାକି ଡଟ୍ ବି କହେସୁଁ ବା ପିରିୟଡ଼ ବୋଲି କହେସୁଁ ସେଟା। ତ ଅପସନ୍ ନମ୍ବର A ହେଇଯିବା ରାଇଟ୍ ଆନ୍ସର। ଯେନ୍ଟାକି ଦେଖ, STF www dot ଲେଖଲା, ସେପାରେଟ୍ କଲା, ତାପରେ ଶେଷୋ ଫେରା, ତାପରେ .com। ତ ଡଟ୍ ମାଧ୍ୟମରେ ଅଲଗା ଅଲଗା ହଉଛେ ନି, ତ ଡଟ୍ ହେଇଯିବା ଆମର right answer. 28 number question, ICT stand for. ଏଟା ତ ବହୁତ ଇଜି ବାବୁ। ICT stand, ICT ର ଫୁଲ୍ ଫର୍ମ କହ ବୋଲଛେ। ତ ICT ର ଫୁଲ୍ ଫର୍ମ ହଉଛେ ଇନଫରମେସନ୍ ଆଣ୍ଡ କମ୍ୟୁନିକେସନ୍ ଟେକ୍ନୋଲୋଜି। ହେଲା, ଏଟା ତ ICT ର ଦୁନିଆ ହେଇଗଲା ଇନଫରମେସନ୍ ଆଣ୍ଡ କମ୍ୟୁନିକେସନ୍ ଟେକ୍ନୋଲୋଜି। ତ ଅପସନ୍ ନମ୍ବର A ହେଇଯିବ ରାଇଟ୍ ଆନ୍ସର। ବୁଝିଲା? ଦେଖ, ICT ର ଇନଫରମେସନ୍ କମ୍ୟୁନିକେସନ୍ ଟେକ୍ନୋଲୋଜି। ନେକ୍ସଟ ହେଲା 29 number question, which of the following program start as soon as computer get switch on? ତ କେଉଁ ପ୍ରୋଗ୍ରାମଟା କାଣା ବହୁତ ଜଲ୍ଦି, ଯେତେ ଶୀଘ୍ର ହେବା ସେତେ ଜଲ୍ଦି କମ୍ପ୍ୟୁଟରକେ ସୁଇଚ୍ ଅନ୍ କରସି ତାର, ବୁଝିହେଲା? ଅପରେଟିଂ ସିଷ୍ଟମ୍ କି MS office କି ଟେକ୍ସଟ ଏଡିଟର କି window explore? MS office on କରସି କି? ନାଇଁ, ଭୁଲ। ଟେକ୍ସଟ ଏଡିଟର କରସି କି? ନାଇଁ। ୱିଣ୍ଡୋ ଏକ୍ସପ୍ଲୋର କରିପାରବା କି? ନାଇଁ। ଆମକୁ ଅନ୍ କରବା କି? ଅପରେଟିଂ ସିଷ୍ଟମ୍ ଏକା ଆମକୁ ଅନ୍ କରବା କମ୍ପ୍ୟୁଟରକେ ଯେତେ ଜଲ୍ଦି ଶୀଘ୍ର। ତ ଅପସନ୍ ନମ୍ବର B ହେଇଯିବା ଆମର ରାଇଟ୍ ଆନ୍ସର। ଏଇଟା ବୁଝିହେଲା? Next, 30 number question, a dash is a location or container in which file can be stored. ତ ଏଇ ଭିତରେ ଚାରଟା ଭିତରୁ ଗୋଟେ ଲୋକେସନ୍ କହ, ଯେନ୍ ଜାଗାରେ ଆମର ଫାଇଲଟା ଷ୍ଟୋରେଜ ହେଇପାରସି। ଲାଇବ୍ରେରୀରେ ଆମେ କେଭେ ଲାଇବ୍ରେରୀ ଦେଖିଛ, କମ୍ପ୍ୟୁଟର ଲାଇବ୍ରେରୀ ଥିସି ବୋଲିକି? ନାଇଁ ନ, ତ ରଙ୍ଗ ହେଲା option number A. B number କାଣା? ୟୁଟିଲିଟି। ୟୁଟିଲିଟି ଗୁଟେ ଥିସି କି ନାଇଁ? ଫୋଲ୍ଡର ଆର୍ ରିସାଇକେଲ ବିନ୍ କମ୍ପ୍ୟୁଟର ଥିସି। ଲେକିନ୍ ରିସାଇକେଲ ବିନ୍ରେ କାଣା କହେସନ୍, ଯେତେ ବି ଆମେ ଡିଲିଟ୍ କଲାଟା ସେଟା ରହିଯାଇଥିସି, ସେଟାକେ ଆମେ ରିଷ୍ଟୋର କରିପାରମା, ରିସାଇକେଲ କରିପାରମା, ତାର ଅର୍ଥ ରିଷ୍ଟୋର। କିନ୍ତୁ ଆମେ ଫୋଲ୍ଡର ଯେନ୍ ଅଛେ, ଫୋଲ୍ଡରରେ ଆମେ ଅନେକ ଜିନିଷ୍ ମାନେ ଆମେ ଷ୍ଟୋରେଜ କରିପାରସୁଁ କି ନାଇଁ? ତ ଫୋଲ୍ଡର ହେଇଯିବା ଆମର ରାଇଟ୍ ଆନ୍ସର, ଯେନ୍ଟା ଅପସନ୍ ନମ୍ବର ସି ହେଇଯିବା ରାଇଟ୍ ଆନ୍ସର। ରିସାଇକେଲ ବିନ୍ କାଣା, ଡିଲିଟ୍ ହେଲାଟାକେ ଷ୍ଟୋରେଜ ଥିସି, କିନ୍ତୁ ଫୋଲ୍ଡରଟା କାଣା ଆମେ ଷ୍ଟୋରେଜ କରିପାରସୁଁ ବୋଲେ ସେ ଜାଗାରେ ରହିସି, ଲେକିନ୍ ରିସାଇକେଲ ବିନ୍ଟା ଡିଲିଟ୍ ହେବା। ତ ଅପସନ୍ ନମ୍ବର ସି ହଉଛେ ବେଷ୍ଟ ଆନ୍ସର। ଦେଖ, ଇଟା ମାନେ ଗୁଟେ ଫୋଲ୍ଡରର, ଇଟା ମାନେ ଫୋଲ୍ଡର ଅଛେ, କିନ୍ତୁ ଫୋଲ୍ଡରର ଛବି ଦେଖ, ହେଲା। ନେକ୍ସଟ ହେଲା 31 ନମ୍ବର। 31 ନମ୍ବର କ୍ୱେଶ୍ଚିନ୍ କାଣା କହିଛେ ଦେଖ, which of the following is a model document that can be used to create another document? ତ କେଉଁ ମଡେଲ ଯେନ୍ଟା କି ଆମେ ଗୁଟେ ନୂଆ ଅନ୍ୟ ଡକୁମେଣ୍ଟଟା ଆମେ ତିଆରି କରିପାରମା? ବହୁତ ସାମ୍ପଲ୍ ତ ନାଇଁ ହେଇପାରେ, ମଡେଲ ତ ନାଇଁ ହେଇପାରେ, ଷ୍ଟାଇଲ୍ ତ ନାଇଁ ହେଇପାରେ, ଟେମ୍ପଲେଟ୍। ଟେମ୍ପଲେଟ୍ ମାଧ୍ୟମରେ ଜାଣିଛ, ଟେମ୍ପଲେଟ୍ ମାଧ୍ୟମରେ ଡକୁମେଣ୍ଟ ଆମେ ତିଆରି କରସୁଁ, ବିଭିନ୍ନ ନୂଆ ନୂଆ ଡକୁମେଣ୍ଟ ତିଆରି କରସୁଁ। ତ ଟେମ୍ପଲେଟ୍ ହେଇଗଲା ଆମର ରାଇଟ୍ ଆନ୍ସର, ଯେନ୍ଟା ଅପସନ୍ ନମ୍ବର ଡି ହେଇଯିବା ରାଇଟ୍ ଆନ୍ସର। ଦେଖ, ଟେମ୍ପଲେଟ୍ର ଏକ୍ଜାମ୍ପଲ୍ ଦେଖ, ଇଟା ଗୋଟେ ଟେମ୍ପଲେଟ୍। ଟେମ୍ପଲେଟ୍ ମାନେ କାଣା? ନି ବୁଝିପାରଛ? ଏଟା କମ୍ପ୍ୟୁଟର ଦେଖ, ଟେମ୍ପଲେଟ୍ ଅଛେ, ଇଟା ବିଭିନ୍ନ ପ୍ରକାର ଭିତରେ ତମେ ଲେଖବାର୍ ପଡ଼ବା। ଇ ଜାଗାରେ କାଣା ଲେଖବ? ବିଭିନ୍ନ ପ୍ରକାର ଇନଫରମେସନ୍ ଦେବ, ଯାହାର ବିଷୟରେ ଲେଖବାର ଅଛେ, କାଣା ଇନଭାଇଟ୍ କାର୍ଡ଼ ବନାବାର ଅଛେ, କି କାଣା କାହାର ପ୍ରଚାର କରବାର ଅଛେ ବୋଲେ ବନାବ ଟେମ୍ପଲେଟ୍। Next, 32 number question, physical structure of a computer is called? Physical structure of a computer, ଗୋଟେ କମ୍ପ୍ୟୁଟର ଗୋଟେ ଫିଜିକାଲ ଷ୍ଟ୍ରକ୍ଚର ଥିବା, ସେଟା କାଣା କହେସୁଁ? ଏଟା ତ ପଢ଼ିଛେ, ମୁଇଁ କହିଦେନି। ଯାହାକେ ଆମେ ଦେଖି ପାରସୁଁ କି ଛୁଇଁ ପାରସୁଁ, ସେଟା କାଣା କହେସୁଁ ଆମେ? ଆମେ ହାର୍ଡୱେୟାର କହେସୁଁ। ଆର୍ ଯାହାକେ ଦେଖି ନି ପାରୁଁ କି ଛୁଇଁ ନି ପାରୁଁ, ସେଟା ସଫ୍ଟୱେୟାର କହେସୁଁ। ତ ଷ୍ଟ୍ରକ୍ଚର, କମ୍ପ୍ୟୁଟର ଷ୍ଟ୍ରକ୍ଚର ଗୋଟେ କାଣା? ତାର ଅର୍ଥ ଦେଖି ପାରସୁଁ, ଛୁଇଁ ପାରସୁଁ, ତ ସେଟା କାଣା ହେଇପାରବା? ହାର୍ଡୱେୟାର ହେଇପାରବା। ତ ହାର୍ଡୱେୟାର ହେଇଯିବା ଆମର right answer, option number C ହେଇଯିବା ରାଇଟ୍ ଆନ୍ସର। ଦେଖ, ହାର୍ଡୱେୟାର ଆଣ୍ଡ ସଫ୍ଟୱେୟାର। ହାର୍ଡୱେୟାର ଏକ୍ଜାମ୍ପଲ୍ ଦେଖ, ଆମର ଦେଶ ଦେଖ, କିବୋର୍ଡ ଅଛେ, ତାପରେ ଡେସ୍କଟପ୍ ଅଛେ, CPU ଅଛେ, ଇଟା ବିଭିନ୍ନ ପ୍ରକାର ଗୋଟେ ଆମର ହାର୍ଡୱେୟାର। ସଫ୍ଟୱେୟାର ମାନେ ଯେନ୍ଟା ଆପ୍ଲିକେସନ୍ ମାନେ ଯେନ୍ଟା କହେମା, ଯେନ୍ତା କହିଲି ପାୱାର ବ୍ୟାଙ୍କ, ୱାର୍ଡ, ଜିମେଲ୍, ଇଟା ଆମର ଗୋଟେ ସଫ୍ଟୱେୟାର ଯେନ୍ ଅଛେ, ସଫ୍ଟୱେୟାର ତ ବୁଝିପାରୁଛ ଆର୍ କାଣା କହେମି। ହଁ, 33 ନମ୍ବର କ୍ୱେଶ୍ଚିନ୍ କାଣା? When you quickly press and release the left mouse button twice your desk. ଯେତେବେଲେ ତମେ ପ୍ରେସ୍ କରବ ଲେଫ୍ଟ ଥମ୍ବକେ, ଆମର ଲେଫ୍ଟ ମାଉସ୍, ଯେନ୍ଟା ଲେଫ୍ଟ ମାଉସ୍ ଦୁଇ ଥର ରିଲିଜ୍ କରବ, ଏନ୍ତା ପ୍ରେସ୍ କରବ ଦୁଇ ଥର, ଏନ୍ତା ଦୁଇ ଥର କରବ ଆମର ମାଉସ୍କେ, ବୋଇଲେ କାଣା ହେବା ବୋଲି କହିଛେ। ତ ବହୁତ ଡବଲ୍ କ୍ଲିକ୍ ହେବା। ଡବଲ୍ କ୍ଲିକ୍ ବୋଇଲେ କାଣା? ଆମର ମାଉସ୍ର ଆମର ଲେଫ୍ଟ ଆମର ଫିଙ୍ଗର ଆମେ ଦୁଇ ଥର ଦବାଲୁ, ତାର ପ୍ରେସ୍ କଲୁ ତାର, ତ କାଣା ହେବା? Double click. ତ ଅପସନ୍ ନମ୍ବର ଏ ହେଇଯିବା ଏଇ ଜାଗାରେ ରାଇଟ୍ ଆନ୍ସର। ଠିକ୍ ଅଛେ। ଯେନ୍ତା ଦେଖ, ଏକ୍ଜାମ୍ପଲ୍ ଦେଖ, ତ ମାଉସ୍ ଡବଲ୍ କ୍ଲିକ୍ କରୁଛେ, ଦେଖ, ଲେଫ୍ଟର ଡବଲ୍ ଦୁଇ ଥର ପ୍ରେସ୍ କଲାକେ ଆମର କାଣା ମାଉସ୍ ଡବଲ୍ କ୍ଲିକ୍ ହଉଛେ। ବୁଝିହେଲା? ନେକ୍ସଟ, 34 ନମ୍ବର କ୍ୱେଶ୍ଚିନ୍ କାଣା କହିଛେ? What is the permanent in-built memory of a computer called? ତ ପରମାନେଣ୍ଟଲି ଯେନ୍ଟା ବିଲ୍ଡ ମେମୋରି ଅଫ୍ ଏ କମ୍ପ୍ୟୁଟରକେ କାଣା କହେସନ୍? ତ ସେଟା ବହୁତ ହେଇଛେ, ଏଟା ରୋମ୍ କହେସୁଁ। ରୋମ୍ର full form read only memory, ର୍ୟାମ୍ର ଫୁଲ୍ ଫର୍ମ କାଣା? Random access memory. ତ ରାଇଟ୍ ଆନ୍ସର ହଉଛେ ଆମର ରୋମ୍। ରୋମ୍ କାଣା ହଉଛେ? ପରମାନେଣ୍ଟଲି ବିଲ୍ଡ ମେମୋରି କହେସୁଁ ଆମେ, ହେଲା। ତ ରୋମ୍ ଆର୍ ର୍ୟାମ୍ ଭିତରେ ଦେଖ ଡିଫରେନ୍ସ କାଣା ଦେଖ। ଦେଖ, ଆମର ର୍ୟାମ୍ ଆର୍ ରୋମ୍ ଭିତରେ ଦେଖ ଛବି ଦେଖ। ର୍ୟାମ୍ର ଆମର ଫୁଲ୍ ଫର୍ମ ହଉଛେ ରାଣ୍ଡମ୍ ଏସେସ୍ ମେମୋରି ଆର୍ ରୋମ୍ର ହଉଛେ ରିଡ୍ ଓନ୍ଲି ମେମୋରି। ତାର ଡିଫରେନ୍ସ କାଣା ଦେଖ। ଦେଖ, ଡିଫରେନ୍ସ କାଣା ଦେଖ। ର୍ୟାମ୍ ବେଲେ ଆମେ ଜାନଲୁ ରାଣ୍ଡମ୍ ଏସେସ୍ ମେମୋରି ଆର୍ ରୋମ୍ ବେଲେ ରିଡ୍ ଓନ୍ଲି ମେମୋରି। ର୍ୟାମ୍ ଗୋଟେ, ଏଥି ଭିତରୁ ଗୋଟେ କ୍ୱେଶ୍ଚିନ୍ ଆସବା ଦେଖ। ର୍ୟାମ୍ ଗୋଟେ କାଣା? ର୍ୟାମ୍ ହଉଛେ ଭୋଲାଟାଇଲ୍। ର୍ୟାମ୍ ଗୋଟେ କାଣା? ଭୋଲାଟାଇଲ୍। ଆର୍ ରୋମ୍ ଗୋଟେ କାଣା? ନନ୍ ଭୋଲାଟାଇଲ୍। ବୁଝିହେଲା? ର୍ୟାମ୍ ଗୋଟେ ଭୋଲାଟାଇଲ୍ ଆର୍ ରୋମ୍ ଗୋଟେ ନନ୍ ଭୋଲାଟାଇଲ୍। ତାପରେ ର୍ୟାମ୍ କାଣା? ଏଲାଉ ରିଡ଼ିଂ ଆଣ୍ଡ ରାଇଟିଂ। ସେ କାଣା କରିପାରସି? ର୍ୟାମ୍ଟା ପଢ଼ି ବି ପାରସି ଏବଂ ଲେଖି ବି ପାରସି, କିନ୍ତୁ ରୋମ୍ଟା କାଣା? ଖାଲି ପଢ଼ି ପାରସି। ତାପରେ ର୍ୟାମ୍ଟା କାଣା? ଷ୍ଟୋରେଜ୍, ଟେମ୍ପୋରାରୀ ଷ୍ଟୋରେଜ୍, କିଛି ଷ୍ଟୋରେଜ୍, କିଛି ସମୟ ପାଇଁ ଷ୍ଟୋରେଜ୍ କରସି, କିନ୍ତୁ ରୋମ୍ଟା କାଣା? ପରମାନେଣ୍ଟଲି ଷ୍ଟୋରେଜ୍। ତ ଇ ଲଗେ ଆମେ ପରମାନେଣ୍ଟଲି ଷ୍ଟୋରେଜ୍ କାଣା ବୋଲି ପଚରିଥିଲା ଆମକୁ କ୍ୱେଶ୍ଚିନ୍, ତ ରାଇଟ୍ ଆନ୍ସର୍ ହେଇଯିବା ଆମର ରୋମ୍। RAM is expensive. ର୍ୟାମ୍ଟା କାଣା? ବହୁତ ଟଙ୍କା ଲାଗ୍ସି ଘିନବାର୍ ଲାଗି, ରୋମ୍ଟା ଶସ୍ତା ପଡ଼୍ସି। ର୍ୟାମ୍ଟା କାଣା? ପରଫର୍ମ R and W function ବୋଲେ କାଣା? R ବୋଲେ ରିଡ଼ିଂ, W ବୋଲେ ରାଇଟିଂ। ରିଡ୍ ଆଣ୍ଡ ରାଇଟିଂ କାମ କରସି, କିନ୍ତୁ ରୋମ୍ଟା ଖାଲି ରିଡ୍ କରସି। ଏକ୍ଜାମ୍ପଲ୍, ର୍ୟାମ୍ର ଏକ୍ଜାମ୍ପଲ୍ କେନ୍ କେନ୍ଟା ବୋଲେ କାଣା? ତାର ଟାଇପ୍ ଅଫ୍ ର୍ୟାମ୍ ବୋଲେ ଯେନ୍ DRAM, SRAM, ବୁଝିହେଲା? ରୋମ୍ର ତାର ଟାଇପ୍ ଅଫ୍ ରୋମ୍ ବୋଲେ କାଣା? PROM, PROM, ଯେନ୍ତା କାଣା EPROM, ବୁଝଲ? ଆର୍ RAMର DRAM, SRAM, ଇଟା ଆମର ତାର ଟାଇପ୍, ବୁଝିହେଲା? ନେକ୍ସଟ ହେଲା 35 number, last question. All of the following are storage device except disk. ଇ ସବୁ ଭିତରୁ ସବୁ ଗୋଟେ ଷ୍ଟୋରେଜ ଡିଭାଇସ୍, କିନ୍ତୁ ଗୁଟେକେ ଛାଡ଼ି କରି ସେଟା ଷ୍ଟୋରେଜ ଡିଭାଇସ୍ ନାଇଁ, ସେ ଗୁଟେକେ ଛାଡ଼ି ଦେବା ସେ କ୍ୱେଶ୍ଚିନ୍ କହିଛେ। ଷ୍ଟୋରେଜ ବେଲେ ଦେଖ, ଡ୍ରାଇଭ୍ ଲାଗିଥିବ ଅଧିକାଂଶ। ଷ୍ଟୋରେଜ ବେଲେ ଡ୍ରାଇଭ୍, ଲେକିନ୍ ଆମକେ ଷ୍ଟୋରେଜ ନାଇଁ ସେ ବୋଲି କେନ୍ଟା କଣ କହୁଛେ ଦେଖ, DVD drive, hard disk drive, USB drive, drive ଦେଇଛେ ତିନିଟା, B, C, D ଅପସନ୍‌ରେ। ତ ଇଟା ଗୁଟେ ଆମର ଷ୍ଟୋରେଜ ଡିଭାଇସ୍ ଆମେ ଜାନି ପାରୁଛୁଁ। ଲେକିନ୍ ପ୍ରିଣ୍ଟର ଗୁଟେ ଆମର ଷ୍ଟୋରେଜ ଡିଭାଇସ୍ କେଁ? ପ୍ରିଣ୍ଟର ଆମକେ ଷ୍ଟୋରେଜ କରି ରଖ୍ସି କି? ନାଇଁ। ସେଟା ଆମକା ଦେସି କାଣା, ଆମେ ଯେନ୍ତା କୌଣସି ପ୍ରିଣ୍ଟ ବାହାର କରବାର ଅଛି, ପ୍ରିଣ୍ଟ, ତ ପ୍ରିଣ୍ଟର ଦେବା ସେ ତାର ଅର୍ଥ। ତ ଇଟା ଗୁଟେ ଷ୍ଟୋରେଜ ଡିଭାଇସ୍ ନାଇଁ ସେ, ଯେନ୍ଟା ଅପସନ୍ ନମ୍ବର A ହେଇଯିବ ରାଇଟ୍ ଆନ୍ସର। ଦେଖ, ଏକ୍ଜାମ୍ପଲ୍ ଦେଖ, ଷ୍ଟୋରେଜ ଡିଭାଇସ୍ କେନ୍ କେନ୍ଟା ଦେଖ ଏଟା। ବୁଝିହେଲା? ଆଶା କରୁଛେ ଆପଣମାନକେ ଭିଡ଼ିଓଟା ଭଲ୍ ଲାଗିଥିବା। ଆଉ ଇଟାକେ ଯେନ୍ଟା ବୁଝି ନାଇଁ ପାରବ, ବାର ବାର ଦେଖିବେ। ଇ ଭିତରୁ ସିଓର ଗୋଟେ କ୍ୱେଶ୍ଚିନ୍, ଗୋଟେ ଦୁଇଟା କ୍ୱେଶ୍ଚିନ୍ ଆସବା। ହେଲା, ଆଶା କରୁଛେ ଭଲ୍ ଲାଗିଥିବା। ଆଉ ଭିଡ଼ିଓ ମାନେ ଡେଲି ଆସବା। ଆଉ କମ୍ପ୍ୟୁଟର ଯେତେ ବି ଆମର 3500 କ୍ୱେଶ୍ଚିନ୍ ଅଛି କିନି, ସବୁ ଡିସ୍କସ୍ କରାହେଇଯିବା। ଆଶା କରୁଛେ ଆପଣଙ୍କୁ ଭଲ୍ ଲାଗିଥିବା। ଧନ୍ୟବାଦ। ଯଦି ଭିଡ଼ିଓ ଭଲ୍ ଲାଗିଛେ ବୋଲେ ଭିଡ଼ିଓକୁ ଲାଇକ୍, କମେଣ୍ଟ ଏବଂ ସେୟାର କରବାଟା ନାଇଁ ଭୁଲବେ। ଧନ୍ୟବାଦ।